ହାଇ ଫ୍ରେଣ୍ଡସ୍, ନମସ୍କାର, ସ୍ୱାଗତ କରୁଛେଁ ଗଡ଼ତିଆ ଫ୍ୟାମିଲି ଭ୍ଲଗ୍‌କେ। ଆମେ ଇଟା ଟାଇମ୍ ହେଇଗଲାନ 11:30, ଆଉ ଇଟା ଯାଉଛୁଁ ଆମେ ସାଇପାଲି କାମଘର। ଆଜି ହଉଛେ ଦିନ ଗୁରୁବାର, ତାରିଖ ହଉଛେ 22 ତାରିଖ ନା 23 ତାରିଖ, ମୋର୍ ମନେ ନାଇଁ ପଡ଼ବାର୍। ଇଟା ଯାଉଛୁଁ, ଆଗଲପୁର ପହଞ୍ଚି ଆଇଲୁନ। ବହୁତ ହରବର ତରବର, ସମସ୍ତେ ପଲାଲେନ ମୋର୍ ଦେରେନ୍ ଘରେ, ସମସ୍ତେ ମୋର୍ ପୁତୁରା ବୋହୂ ଘରେ, ଆମେ ଖାଲି ରହିଯାଇଛୁଁ। ଆମକୁ ସେନ ଟାକିଛନ୍, ତ ହରବର ତରବର ଆଜ୍ଞା ନାଇଁ ଥାଇ, ସେ ଯାଇଥିଲେ ପଞ୍ଚାୟତ, ପଞ୍ଚାୟତରୁ ଆସଲେ ଆର୍ ଗଲୁ। ତ ଦେଖୁନ୍, ଇଟା ଆଗଲପୁର ମନ୍ଦିର ବାଟୁ ହେଇକିରି ଯାଉଛୁଁ, ପହଞ୍ଚି ଗଲୁ। ଇନ ମୋର୍ ମା ବସିଛେ ଦେଖୁନ୍। ଆଉ ଇଟା ନେଇକିରି ମୋର୍ ମା, ମୋର୍ ନିଜର୍ ନାନା ବି ବସିଛନ୍ ସେଠାନେ। ତାପରେ ଇନ କିନି କାଁ ହେଲା ଯେ ସମସ୍ତେ ଆମେ ପରିବାର ଇନ ଏକା ହେଇଛୁଁ। ମୋର୍ ବାପାର ମାଉସୀର୍ ଝି ଇଟା ଇନ ବିହା ହେଇଛନ୍ ସାଇପାଲିନେ, ବେଲେ କିନି ଏଥିର ଲାଗି ସବୁଆଡ଼ର ଲୋକେ ଆଇଛୁଁ। ତ କିନି ସେ ମାମୁଁ ମାଷ୍ଟର୍ ହନ୍ କିନି ବହୁତ ଲୋକ୍ ବାକ୍ ଆସିଥିଲେ, ବହୁତ ଭିଡ଼୍ ଭାଡ଼୍। ଯେହିଁ ଦେଖିବି ତାକ୍ ମାଇଝି ଟୁକେଲ୍ ଯେତ୍କି କିନି ଲେଡ଼ିଜ୍ ମାନେ ଆଉ କିନି ଜେଣ୍ଟସ୍ ମାନେ ବି ହେତ୍କି ଥି। ତ ଦେଖିପାରୁଥିବେ, ଏଇଟା ସାଇପାଲି। ତ ଚ୍ୟାନେଲ୍‌ରେ ଯେତ୍କି ବି ନୂଆ ପୁରୁଣା ଜୁଡ଼ି ହେଇଛନ୍, ସମସ୍ତଙ୍କୁ ଦିଲ୍ ସେ ବହୁତ ବହୁତ ସ୍ୱାଗତ। ତ ଦେଖୁନ୍, ବହୁତ ଭିଡ଼୍। ତାପରେ ଏଇଟା ଦେଖୁନ୍, ଖାଇବାର୍ ଲାଗି କହିଲେ, ଏଇଟା ଖାଇବାର୍ ଲାଗି ଯାଇ ବସଲୁନ। ବହୁତ ଭିଡ଼୍ ବି ନାଇଁ, ଭିଡ଼୍ ମାନେ ଭିଡ଼୍ ନାଇଁ କହନ। କାମ ଘରେ ନାଇଁ କିନି ବହୁତ ଭିଡ଼୍ ହେସନ୍ ବି। ତ ଏଇଟା ଯେନ୍ତା ଯାଇଥିଲୁ, ଏଇଟା ଖାନା ପିନା କରିଗଲୁନ। ଇନ ନେଇକିନି ମୋର୍ ବାପାର ମାଉସୀ ବି ଆସିଥିଲେ। ମୁଇଁ ବୟସ୍ ହେଲାନ ତାଙ୍କର୍ ବି, ମୋର୍ ପାଖେ ବସିଛନ୍ ଦେଖୁନ୍। ହେଲେ କିନି ତାକର୍ କିନି ଏନ୍ତା ହେଲା ଯେ କିନି ଖାଇ ପିଇ ସାଇଲୁ, ବଢ଼ିଆ ସେ ଖାଇଲୁ। ତାପରେ କିନି ମାମାର କିନି ଦିହେ ଠିକ୍ ନାଇଁ ରହେଲା, ମାନେ ବେହୋସ୍ ହେଇଗଲେ ପୁରା, ମୁଡ୍ ଫେଁ କଲା ଯେ କିନି ଆଉ ଫଟୋ ଫୁଟା ତାହାକୁ କିଛି ନି କରିନ। ନାଇଁ ହେଲେ କେବେ ଆଉ ଏନ୍ତା ଭେଟି ପାରମି ବୋଲି ମୋର୍ ମାନେ ନାଇନ। ତ ମୋର୍ ପାଖେ ଏକା ବସିଥିଲେ। ମାନେ ମୋର୍ ଯେନ୍ ଦେରେନ୍ ହନ୍ କିନି ତାଙ୍କର୍ ବଡ଼ ମା ଏଇଟା, ମୋର୍ ବାପାର ମାଉସୀଟା। ତ ସମସ୍ତେ ଯାଇଥିଲୁ। ତାପରେ ଏଇଟା ଦେଖୁନ୍, ମଶାନ୍ ଆନଲେନ, ଆଉ ମଶାନ୍ ଆନଲେ ଆମର୍ କାଷ୍ଟରେ କେନ୍ତା କେନ୍ତା କରସନ୍, କାଣା କରସନ୍, ଆପଣମାନେ ଦେଖୁନ୍ ଭଲସେ। ଆମର୍ ଇନ କାହାର ଏନ୍ତା କାମଟେ ପଡ଼ଲେ ମୁଇଁ ଭଲସେ ଆପଣମାନଙ୍କୁ ସେୟାର କରମି। ତ ଏଇଟା ବନ୍ଧୁ ନେଇକିନି ପୂଜା ପାଠ କରି କରି ମଶାନ୍ ଏନ୍ଥିସନ୍। ଯେତେ ଦିଆ, ଯେନ୍ ମାନେ ଯେତେ ଦିଆ ହେତେ ଲୋକ୍ ଧରିକରି କରସନ୍, ବାକି କିଏ ନି କରନ୍। ତ ଦେଖୁନ୍, ମାନେ ଛଅ ଦିଆ ତ ଛଅ ଜଣ ବୋଧେ ମାନେ ଧରି ପକେଇଥିଲେ, ପାଞ୍ଚ ଜଣ କାଁ ହେଲେ, ସବେ କୁହାକୁହି ହଉଥିଲେ। ଆଉ ମଶାନ୍ ଇଟା ଆନିକିରି ରଖଲେ, ଆଉ ଅଧା ଲୋକେ ମଶାନ୍ ଆସ୍ଲେନି ହୋସ୍ ବି ନି ଥାଏ, ଏମାନଙ୍କର କିଛି ଏନ୍ତା ନି ଥାଏ। ଆଉ ଯେନ୍ତା ରୀତିନୀତି କରସନ୍, ଆଉ ଯେନ୍ ହେ ଆସ୍ଲେ ଇହାନି ଯେନ୍ ଗ୍ରୀନ୍ କଲର୍ ଶାଢ଼ୀ ପିନ୍ଧିଥିଲେ, ହେଟା ହନ୍ ସେ ନାନା, ମୋର୍ ବାପାର ମାଉସୀର୍ ଝି। ତ ଇମାନେ ଏଟା ତାକର୍ ଜାତିର୍ ଲୁକେ ଏଟା ତେଲ୍ ଦେବେ, ଆଉ କାଣା କାଣା କରସନ୍ ଇନ କରବେ ସବୁ, ଆମର୍ ଯେତ୍କି ରୀତିନୀତି କରବାରେ ସବୁ କର୍ମୁ, ଏନେ ସେମାନେ କରବେ। ତାପରେ ଏଟା ସାଇପାଲି ଜାନିଛନ୍ ଆପଣମାନେ, ଆଜ୍ଞାଙ୍କର୍ ନାନା ଘର୍, ତାପରେ ନାନୀ ପଡ଼ିଛନ୍, ସେ ନାନା ବହୋ କରିଛନ୍। ତ ସମସ୍ତେ ସାଇପାଲି ନେ କିନି ବହୁତ ରିଲେସନ୍ ଅଛେ ଆମର୍, ଆଉ ଏନ୍ତା ପୁରୁଣା ସମ୍ପର୍କ ଯେ କିନି ନେ କହନ। ଆଉ ଆମର୍ ଝାରମୁଡ଼ାର ବହୁତ ଟୁକେଲ୍ ମାନେ ବି ପଡ଼ିଛନ୍। ତାପରେ ଏଟା ଆମେ ପହଞ୍ଚି ଆଇଲୁ ନାନୀ ଘରକେ ଦେଖୁନ୍, ଆଉ ବହୁତ ଭାଞ୍ଜି ବହୁତ ଫୁଲ୍ ଫାଲ୍ ଜଗାସନ୍ ଦେଖୁନ୍। ତ ଏଇଟା ନୂଆ ଘର୍ ଏ, ଜୁହ୍ନା ଘର୍ ସିଆଡ଼େ ଅଛେ। ସାଇପାଲିର ଏମାନେ ଗନ୍ତିଆ ଘର। ତ ଆମେ ଏଇଟା ପଲେଇ ଆସ୍ଲୁ ଦେଖୁନ୍, ମୋର୍ ପୁତୁରା ଠିଆଡ଼ିଛନ୍, ମୋର୍ ଦିଅର୍ ଅଛନ୍, ସମସ୍ତେ ଅଛନ୍। ତ ଦେଖିପାରୁଥିବେ। ଆଉ ତାପରେ ଇନ ନେଇକିନି ଧାନ୍ ସିଝା ଚାଲିଛେ, ବେଲେ କିନି ଇଟା ରେହେଲ୍ ଝାଣ୍ଟି, ରେହେଲ୍ କାଠ୍ ସବୁ ଗଦେଇଛନ୍ ନାନୀ ଘରେ। ନାନୀ ତ ନାନୀ କିଛି ପାରବାର୍, ନାନୀର ହାର୍ଟ ପ୍ରୋବ୍ଲେମ୍ ତାଙ୍କର୍, ସେ କିଛି ନାଇଁ କରବାର୍, ସଜେ ସଜେ ଅଛନ୍। ଇନ ବସିଛନ୍ ଦାଦା ରେଟାମୁଡ଼ାର, ମାନେ 2 ନମ୍ବର୍ ଦାଦା ବସିଛନ୍। ଆଉ ଇନ ସମସ୍ତେ ବସିକିରି କଥାବାର୍ତ୍ତା ଚାଲିଛେ। ଦେଖୁନ୍, ମୋର୍ ଦିଅର୍ ଅଛନ୍, ଦାଦା ଅଛନ୍, ମୋର୍ ପୁତୁରା ମାନେ ସମସ୍ତେ ଏଟା ଆଜି ବସିଛନ୍। ଏଟା ଗାଁର ଗତିଏନ୍, ମୋର୍ ନାନା ଶାଶ୍, ନାନା ଶାଶ୍‌କେ ଆମେ ଝି ବୋଲସୁଁ, ତ ସେ ବସିଥିଲେ ହେଟା। ଆଉ ଆମେ ଇଆଡ଼େ ସମସ୍ତେ ଥିଲୁ। ଆଉ ବାବୁ ଇନ ଖାଉଥିଲା କିନି, ଇନ ଥିଲି ଏଟା ମୁଇଁ। ଆଜ୍ଞା ଯାଇଥିଲେ ଆଉ ଗୁଟେ ଘରକେ ବିହାଘର୍। ତ ଏଟା ଏନ୍ତା ତାକର୍ ଘର୍ ଅଛେ। ଏଟା ମୋର୍ ଭଞ୍ଜା ଘର କ୍ୱାର୍ଟର୍, ଏନ ନାନୀ ଘରର୍ କ୍ୱାର୍ଟର୍ ଅଲଗା ଅଛେ। ଇଆଡ଼େ ଅଛେ କିଚେନ୍, ତ ଏନ୍ତା କରି କରି ଅଛେ। ଇନ ଅଲଗା ରହୁଛନ୍। ସେନ ଆଡ଼େ ଆଉ ଦୁଇଟା ନାନୀ ଘରେ ରହୁଛନ୍ ଜୁହ୍ନା ଘରେ। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା, ସିଓର କମେଣ୍ଟରେ ଯେ ବତାବେ। ଚ୍ୟାନେଲରେ ଯେ କେହି ବି ଅଛନ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରିଦେବେ, ନିଜର ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରବେ। ଆଉ ଝି ଯେନ୍ଟା ନେଇକିନି ନାନା, ଯେନ୍ଟା ନାନା ଶାଶ୍, ସେ ତାକୁ ହେଇଗଲାନ 100 ଉପର ହେଇଗଲାନ, ଲେକିନ୍ ବହୁତ ବଢ଼ିଆ ଅଛନ୍, ଦେଖାମି ଆପଣମାନଙ୍କୁ। ଆଉ ଏଇଟା ଝରଣା ବୁଲି ବୁଲି କରିକିନି ଭିଡ଼ିଓ କରିଥିଲା। ତ ସିଓର ଆପଣମାନଙ୍କୁ ଭଲ୍ ଲାଗ୍ବା, କମେଣ୍ଟ ଗୋଟେ ସିଓର କରବେ କେନ୍ତା ଲାଗଲା ଯେ। ଯଦି ବି ସାଇପାଲିର ଯେନ୍‌ମାନେ ବି ସାଇପାଲି ପାଖର୍ ଆଖର୍ ଦେଖୁଛନ୍, କମେଣ୍ଟରେ ବତାବେ। ଆଉ ଦେଖିପାରୁଥିବେ, ବହୁତ ନାନୀ ଘରେ ତୁନ୍ ଶାଗ୍ ବି ବହୁତ ଜଗାସନ୍। ତ ଦେଖୁନ୍, ସବୁ କିଛି ଖାଇବାର୍ ଲାଗି ଟିକେ ଟିକେ କରିଥିସନ୍, ବନ୍ ବି ପାଖେ ଅଛି। ଆଜିର ଭିଡ଼ିଓ ଏତ୍କି ରହୁଛେ।